ଆପଣମାନେ ମତେ ଜାନିଛନ୍, ତଥାପି ମୋର୍ ପରିଚୟଟା କହି ଦଉଛେଁ। ବରଗଡ଼ ଜିଲ୍ଲା ଭେଡ଼େନ ବ୍ଲକ ମହୁଲପାଲି ଗାଁ, ଆଉ ଗୁଣନିଧି ଖେତି ମୋର୍ ନାଁ, ଗୁଣନିଧି ଖେତି ମୋର୍ ନାଁ। ଚାଷୀ ଘରେ ଜନମ ମୋର୍, ଚାଷ୍ ହେଉଛେ କାମ୍, ଏବେ କିଛି ନାଇଁ କରବାର୍, ପରଭୁ କରିଦେଇଛନ୍ ଅଣ୍ଟାନୁ ତଲକେ ଅକାମ୍, ପରଭୁ କରିଦେଇଛନ୍ ଅଣ୍ଟାନୁ ତଲକେ ଅକାମ୍। ଆଜ୍ ମୁଇଁ ଆପଣମାନଙ୍କୁ ଯେନ୍ କବିତାଟା କହେମି, ସେ କବିତାର ନାଁ ହେଉଛେ ଧଏନରେ ମୁନସର ହିଆ। ମୁଇଁ ବର୍ତ୍ତମାନ କବିତାଟା କହୁଛେଁ। ଚମକି ପଡ଼ଲି, ଝୁଟେଇ ହେଲି, ଛାତି ଧକ୍ ଧକ୍ କଲା, ଉଲ୍ଟି ଦେଖଲି, ପୁଲ୍ଟି ଦେଖଲି, ଇତାକେ ଡାକି, ସେତାକେ ଡାକଲି, କେହି ନାଇଁ ହେଲେ ଠିଆ। ଧଏନରେ ମୁନସର ହିଆ, ଧଏନରେ ମୁନସର ହିଆ। କୁକୁରର ପାଖକେ ଯାଏସି କୁକୁର, କୁଆର ପାଖକେ କୁଆ, ଆର୍ ବିପଦ ପଡ଼ଲେ ମୁନସର ପାଖେ ମୁନୁଷ ନାଇଁ ହୁଏ ଠିଆ। ଧଏନରେ ମୁନସର ହିଆ, ଧଏନରେ ମୁନସର ହିଆ। କିଏ କହେଲା ଗଞ୍ଝିଆ, କିଏ କହେଲା ମଦୁଆ, କିଏ କହେଲା ଆଫୁ ମହରା ଖିଆ, ଛାଏଁ ମାରଲେ ହେବୁ ଛାଞ୍ଚି, କାଁ କରି କରୁଛୁ ଆହା। ଧଏନରେ ମୁନସର ହିଆ, ଧଏନରେ ମୁନସର ହିଆ। ଆଁଖ୍ ମୁଜି ଦେଲି, କାନ୍ ଛାପକିଲି, କାହାର କଥାକେ ନାଇଁ ଶୁନଲି। ଆଁଖ୍ ମୁଜି ଦେଲି, କାନ୍ ଛାପକିଲି, କାହାର କଥାକେ ନାଇଁ ଶୁନଲି। ଭିରି କସି ହୋଇ ଉଠେଇ ଆନଲି, ଥୁକ୍ ଫେଫଲ୍ ତାର୍ ହାତେ ପୁଛଲି, ଆମେ ଦୁହେଁ ହେଲୁ ଟିକରେ ଠିଆ। ଧଏନରେ ମୁନସର ହିଆ, ଧଏନରେ ମୁନସର ହିଆ। ଅଛିଆକେ ଛିଛେଇ, ଗୁଡ଼ର ରସି ମୁଡ଼େ ଥୁଇ, ବାଟେ ଘାଟେ ଲୁକେ ଉସତ ହେଲେ, କୁଟେ ଆରୁ ପଟେ ମିଲବା ବଏଲେ, ହାଁକ୍ ମରାମରି ହୋଇ ହେଲେ ଠିଆ। ଧଏନରେ ମୁନସର ହିଆ, ଧଏନରେ ମୁନସର ହିଆ। ନାଡ଼ି ଚିପି କରି ଦେଖଲା ବଇଦ, ନାଡ଼ି ଚିପି କରି ଦେଖଲା ବଇଦ, ଛାତିର ଉପରେ ହାତ ଥୁଇ, ଆର୍ ହସି କରି ତ କହେଲା ମତେ, ମାର୍କି ମାରି ଥିଲା ଇତାକେ, ଆର୍ ସାବାସୀ ଦେଲା ଧରି ମୋର୍ ବାହା। ଧଏନରେ ମୁନସର ହିଆ, ଧଏନରେ ମୁନସର ହିଆ। ଆଜ୍ଞା, ନମସ୍କାର। ଇ କବିତାଟା ଶୁନଲେ ଆପଣମାନଙ୍କୁ ନିଶ୍ଚୟ କିଛି ଶିକ୍ଷା ମିଲବା ବୋଲିକରି ମୁଇଁ ଭାବୁଛେଁ, ଆଉ ନିଶ୍ଚୟ କିଛି ନୂଆ ପ୍ରେରଣା ଦେବା ବୋଲି ମୁଇଁ ଆଶା କରୁଛେଁ। ଫେର୍ ଥରେ ଆପଣମାନଙ୍କୁ ମୋର